ଆପଣମାନେ, ବିଶେଷ କରି ବଲାଙ୍ଗୀର ନିର୍ବାଚନ ମଣ୍ଡଳୀର କଥା ମୁଇଁ କହୁଛେଁ, ସମସ୍ତେ ବାପାଙ୍କର ବ୍ୟକ୍ତିତ୍ୱକେ ଦେଖିକରି ବହୁତ ଲୋକ ଭୋଟ ଦେଇଥିଲେ। 14 ନିର୍ବାଚନ ପୂର୍ବରୁ ମୁଇଁ ଯେତେବେଲେ, ମୁଇଁ ବାପାଙ୍କର ଇଲେକ୍ସନ ମ୍ୟାନେଜର ବହୁତ ଦିନ, 2004 ସାଲରୁ ବାପାଙ୍କର ନିର୍ବାଚନ ପରିଚାଳନା କରି ଆସୁଛେଁ। ବାପା ତ ଭୋଟ ନିର୍ବାଚନ କରି ଲଢ଼ି ଯାଏସନ୍, କିନ୍ତୁ ଭୋଟ ଲଢ଼ବାରଟା ପଛାଡ଼େ ବହୁତ କାମ ଥିସି। ଖାଲି ଜଣେ ପ୍ରାର୍ଥୀ ଭାଷଣ ଦେଇତେଲ୍ ଯିବା ଆଉ ସେ ଭୋଟ ଜିତିଯିବା, ଏନ୍ତା ନାଇଁ ଥାଏ। ଆମେ ବହୁତ ନୂଆ ପ୍ରାର୍ଥୀ ଦେଖୁଛୁଁ, ଟିକଟ ପାଇବାର ଲାଗି ବହୁତ ମାରଧୋଡ଼ ହେସନ୍, ଟିକଟ ପାଇଗଲେ କାଣା କରବେ ନାଇଁ ଜାନିଥାନ୍, କେନ ପୋଷ୍ଟର ଛପାବେ ତ ନାଇଁ ଜାନି ପାରୁଥାନ୍। ଭୋଟର ପରିଚାଳନା କେନ୍ତା ହେବା, କେନ୍ତା ପ୍ଲାନିଂ ହେବା, କେନ୍ ଷ୍ଟ୍ରାଟେଜିରେ ଇଲେକ୍ସନ ଲଢ଼ା ହେବା, ଏଇଟା ସବୁ ପଛାଡ଼େ ବହୁତ ତାର କାମ ଥିସି। 2004 ସାଲରୁ ମୁଇଁ ବାପାଙ୍କ ନିର୍ବାଚନ ପରିଚାଳନା କରି ଆସୁଛେ। ବିସିଙ୍ଗାରେ ଥରେ ଆମେ 4ରେ ସକ୍ସେସ୍ ହେଲୁ, 9ରେ ଲୋକସଭା ବାପା ଲଢ଼ଲେ, ଲୋକସଭାରେ ବିଫଳ ହେଲୁ। ତାରପରେ 14, 19 ଦୁଇ ଥର ଆମେ ସକ୍ସେସ୍ ହେଇଛୁ। ତ ନିର୍ବାଚନ ଲଢ଼ବାର୍, ନିର୍ବାଚନ ପରିଚାଳନା କରବାର୍, କେନ୍ତା କରି କ୍ୟାମ୍ପେନ୍ ହେସି, କେନ୍ତା କରି ଷ୍ଟ୍ରାଟେଜି କରାହେସି, କାଣା କଲେ ଲୋକ ଭୋଟ ଦେସନ୍, ସେ ସବୁ ଗଣିତ ମୁଇଁ ଜାନିଛେ। ତ ସେଟା ବାପା ନିର୍ବାଚନକେ ଆସୁଥିଲେ, ତାଙ୍କର ବ୍ୟକ୍ତିତ୍ୱକେ ଦେଖିକରି ଲୋକ ନିଶ୍ଚିତ ଭାବେ ଭୋଟ ଦେଇଥିଲେ। କିନ୍ତୁ 14 ଇଲେକ୍ସନରେ ମୁଇଁ ଯେତେବେଲେ ପହେଲା ନିର୍ବାଚନ ମଣ୍ଡଳୀ ବୁଲଲି ଚାରିଆଡ଼େ ଭୋଟ, 13ରେ ଏଇଟା, ସେତେବେଲେ ମୁଇଁ ଦେଖିଲି ଗୋଟେ ଜିନିଷ ଯେ ଭୋଟରଙ୍କର କଥା ତ ଛାଡ଼ି ଦଉନ୍, କଂଗ୍ରେସ ଦଳର କର୍ମୀମାନଙ୍କର ଭିତରେ ବି ତାଙ୍କର ମନୋବଳ ନାଇଁ ଥାଏ ଯେ ଇନ କଂଗ୍ରେସ ଜିତି ପାରବା ବୋଲି। ତାଙ୍କର କନଫିଡେନ୍ସ ନାଇଁ ଥାଏ। ଯେହେତୁ ଲଗାତାର ଭାବେ ଇନୁ କଂଗ୍ରେସ ହାରିତେଲ୍ ଯାଉଥିଲା, ଯେନ୍ ଦିନ ପ୍ରାର୍ଥୀ ଘୋଷଣା ହୁଏ, ସେ ଦିନୁ ଏକା ଲୋକ ସମସ୍ତେ କହନ୍ ଯେ ନାଇଁ, କିଏ ଜିତବା ଜାନା ପଡ଼ିଯାଏ। ମୁଇଁ ସମସ୍ତଙ୍କୁ କହିଥିଲି ଗୋଟେ କଥା ଯେ ନିର୍ବାଚନ କେନ୍ତା ଲଢ଼ା ହେସି ତ ଜାନିଛୁ ଆମେ, ଚିନ୍ତା ନାଇଁ କର, ନିଶ୍ଚିତ ଭାବେ ଜୋରଦାର ଲଢ଼େଇ ହେବା। କିନ୍ତୁ ଆପଣମାନେ ସମସ୍ତେ ଗୋଟେ କଥା ମନେ ରଖିଥାଉନ୍, ଯଦି ଆମର୍ ପ୍ରାର୍ଥୀ ଲାଗି ଆପଣ ଭୋଟ ମାଗି ଯାଉଛନ୍ ଗାଁକେ, ପଡ଼ାକେ, ଭୋଟ ପରେ, ଜିତଲା ପରେ ଆପଣ ଗାଁରେ, ପଡ଼ାରେ ମୁଡ୍ ଟେକିର୍ ଚାଲବେ ଯେ ଆପଣ ଯାହାକେ ଲାଗି ଭୋଟ ଲାଗି କହିଥିଲେ, ଯାର ଲାଗି ଆପଣମାନେ ପ୍ରଚାର କରୁଥିଲେ, ସେ ଆପଣଙ୍କୁ କେଭେ ହୀନସ୍ତା ନାଇଁ କରନ୍। ଯେନ୍ କାମ କରିକିରି ଦେଖାବେ, ସେଥିରେ ଆପଣମାନେ ଗାଁରେ ପଡ଼ାରେ ମୁଡ୍ ଟେକିର୍ ଚାଲବେ ଯେ ଦେଖ, କହିଥିଲୁ ଆମେ, କରିକିରି ଦେଖଉଛୁ, ଆମର୍ ପ୍ରାର୍ଥୀ ଲେଖେନ୍ ତମେ ପ୍ରାର୍ଥୀ ନାଇଁ ପାଅ ବୋଲି। ତ ଆମେ ଅନୁମାନ କରିଥିଲୁ ଯେ 2014 ସାଲରେ, 2009 ସାଲରେ ବଲାଙ୍ଗୀର ନିର୍ବାଚନ ମଣ୍ଡଳୀରେ ଅଲରେଡି ଇନର୍ ଯେ ସିଟିଂ ଏମଏଲଏ ଥିଲେ, ତାଙ୍କର ପ୍ରତି ଲୋକ ବିମୁଖ ଥିଲେ। ଆମେ ରାଇଟ୍ କ୍ୟାଣ୍ଡିଡେଟ୍ ନାଇଁ ଦେଇପାରି। ସେଥିର୍ ଲାଗି ସେ ନିର୍ବାଚନ ଫେର୍ ବି ସେ ଜିତିଗଲେ। କିନ୍ତୁ 14ରେ ଯେନ୍ ଧରଣର ଲୋକଙ୍କର ଭିତରେ ଅସନ୍ତୋଷ ଥିଲା, ସେଥିର୍ ପ୍ରତିଫଳନ ସେଟା ଆମେ ଏନକେଶ କଲା, ତାର ପ୍ରତିଫଳନ ଆମେ ନିର୍ବାଚନ ରେଜଲ୍ଟରେ ପାଇଲା। ଆଉ ତାରପରେ ଇତିହାସ ସାକ୍ଷୀ ଅଛେ, ବଲାଙ୍ଗୀର ଗତ 10 ବର୍ଷରେ ଯେନ୍ ଭାବେ କାମ ହେଇଛେ, ଇତାର ଆଗରୁ କେଭେ ନାଇଁ ହେଇଛେ। କି ବହୁତ କମ୍ ଏନ୍ତା ଜାଗା ଥିବା ଯେନେ ବଲାଙ୍ଗୀରରେ ଯେନ୍ତା ବିକାଶ ଧାରାଟେ ସୃଷ୍ଟି ହେଇଛେ, ଅନ୍ୟ କେନେ ହେଇଥିବା। କାମର କଥା ଗୁଟେ ପାଖେକେ, ଦ୍ୱିତୀୟ ମୁଖ୍ୟ ଜିନିଷ ହେଲା ଯେ ନିର୍ବାଚିତ ପ୍ରତିନିଧି କେନ୍ତା ହେବାର କଥା, ସେଟା ଲୋକ ଦେଖିଛନ୍। ଆଉ ଆଜିର ଦିନରେ ଯେନ୍ ଷ୍ଟାଣ୍ଡାର୍ଡ ସେ ସେଟ୍ କରିଦେଇଛନ୍, ଲୋକଙ୍କର ଏକ୍ସପେକ୍ଟେସନ ଯେନ୍ତା, ଲୋକଙ୍କର ଆଶା ଯେନ୍ତା ଅଛେ, ସେଟାକେ ଆଗାମୀ ଦିନରେ ଯେ ବି ଇନୁ ନିର୍ବାଚିତ ହେଇକରି ଯିବା, ରାଜନୀତି କରବା, ତାର ଲାଗି ସେଟା ସବୁଥିରୁ ବଡ଼ ଚ୍ୟାଲେଞ୍ଜ ହେବା। ଆର୍ ସେମାନଙ୍କର ସବକର ଭିତରେ ସବୁଥିରୁ ବଡ଼ ଚ୍ୟାଲେଞ୍ଜ କାହାକେ ଅଛେ ବୋଲେ ମତେ ଅଛେ। ଯେହେତୁ ତାଙ୍କର ଜାଗାରେ ମୁଇଁ ଇଥର ପ୍ରାର୍ଥୀ ଭାବେ ଆସୁଛେଁ କଂଗ୍ରେସ ଦଲର, ତ ସମସ୍ତଙ୍କର ଗୋଟେ ମନ ଭିତରେ ପ୍ରଶ୍ନ ଅଛେ ଯେ ବାପା ଯେନ୍ ହିସାବରେ କାମ କରି ପାରଲେ, ଯେନ୍ ଛାପ ଛାଡ଼ଲେ 10 ବର୍ଷର ରାଜନୀତିରେ, ସେଟା ମୁଇଁ କେତେ ଦୂର ସଫଲ ହେଇପାରମି ବୋଲି। ତ ଅନେକ ଜାଗାରେ ମୁଇଁ ଦେଖିଛେଁ ଯେ ଲୋକ ମତେ ବାପାଙ୍କର ସାଙ୍ଗେ କମ୍ପେୟାର କରବାର ଆରମ୍ଭ କଲେ, କିନ୍ତୁ ମୁଇଁ ଭାବୁଛେଁ ସେଟା ଗୋଟେ ଅନଫେୟାର କମ୍ପାରିଜନ। ମତେ ମୋର୍ ସାମନା ବାଲା ସାଙ୍ଗେ କମ୍ପେୟାର କରାଯିବାର ଉଚିତ। ମୋର୍ ସାମନାରେ କିଏ ଅଛନ୍, ମତେ ତାଙ୍କର ସାଙ୍ଗେ କମ୍ପେୟାର କରାଯାଉ। ମୋର୍ ସାମନାରେ ଦୁଇଟା ପ୍ରାର୍ଥୀ ଅଛନ୍, ଆଉ ବାକିଟା ତ ଆମେ ନାଇଁ ଜାନବାର୍ ତାଲ୍, କିଏ ସ୍ୱାଧୀନରେ ବି ଆସିପାରନ୍। କିନ୍ତୁ ମୁଖ୍ୟତଃ ଆମେ ସମସ୍ତେ ଜାଣିଛୁଁ ଯେ ବିଜେପି ଆର୍ ବିଜେଡି ତ ମିଶିକରି ଅଛନ୍। ତ ସେମାନେ ଆଜି ଦିନରେ ଯେ ଯେନ୍ ସୁବିଧାଜନକ ସ୍ଥିତିରେ ଅଛେ, ଆର ପ୍ରାର୍ଥୀକେ ସହଯୋଗ କରବା ହିସାବ କିତାବରେ ତାଙ୍କର ଇଲେକ୍ସନ ଲଢୁଛନ୍। ସେଟା ଆପଣମାନେ ବଲାଙ୍ଗୀରରେ ବି ପ୍ରଚାର ପ୍ରସାର ଦେଖିବେ ଯଦି, ଆପଣମାନେ ଜାନବେ ଯେ କେତେ ଜୋର ସେ ବିଜେପି ଇନ ପ୍ରଚାର କରୁଛେ। ବିଜେପି ଆଜିର ଦିନରେ ଭାରତ ବୋଲି ନୁହେଁ, ସାରା ଦୁନିଆର ଗୁଟେ ସବୁଥିରୁ ଧନୀ ଦଳ, ସବୁଥିରୁ ଅଧିକା ପଇସା ତାଙ୍କର ନେ ଅଛେ, ତାଙ୍କର ହାତେ ସବୁ କିଛି ଅଛେ। ତ ସେମାନେ ଯେନ୍ ସ୍କେଲରେ, ଯେନ୍ ଜୋରରେ ପ୍ରଚାର କରବାର କଥା, ବଲାଙ୍ଗୀରରେ କାଇଁ ତ ଆମେ ତ ନାଇଁ ଦେଖବାର୍। ସେଟା ଇଥିଲାଗି ନାଇଁ ଦେଖବାର୍ ଯେ ସେମାନଙ୍କର ଇଚ୍ଛା ବଲାଙ୍ଗୀରରେ ପାର୍ଲାମେଣ୍ଟରେ ଅଛେ, ଆସେମ୍ବଲିରେ ନାଇଁନ। ଏନ୍ତା ସବୁଆଡ଼େ ହେନ୍ତା ସିଷ୍ଟମ କରିଛନ୍ ସେମାନେ। ତ ଆମର ମୁଖ୍ୟ ପ୍ରତିଦ୍ୱନ୍ଦ୍ୱୀ ହେଲେ ଇନେ ବିଜୁ ଜନତା ଦଳ। ଆଉ ବିଜୁ ଜନତା ଦଳର ଯେ ପ୍ରାର୍ଥୀ ଅଛନ୍, ସେ ଇତାର ପୂର୍ବରୁ ତିନ୍ ଥର ନିର୍ବାଚନ ଜିତିଛନ୍। ଥରେ ସଇଁତଲା ଏମଏଲଏ ଥିଲେ, ଦୁଇ ଥର ଇନ ସାଂସଦ ଥିଲେ। ଗତ ତିନଟା ନିର୍ବାଚନରେ ସେ କାଣା କରିଛନ୍ ଜିତଲା ପରେ, ସଇଁତଲାରେ କାଣା କରିଥିଲେ ସେଟା ନାଇଁ କହେବାର୍, ସାଂସଦ ଭାବେ ସେ କାଣା କରିଥିଲେ ନାଇଁ କହେବାର୍, କି ବର୍ତ୍ତମାନ ବି ଯେନ୍ ଅଛନ୍, ଗୃହ ନିର୍ମାଣ ବିଭାଗର ଅଧ୍ୟକ୍ଷ ଅଛନ୍, ସେଥି କାଣା କରିଛନ୍ ସେ ସେଟା ନାଇଁ କହେବାର୍। ସେ ଯଦି କହୁଛନ୍ କାଣା ବେଲେ, ବାକି ଯେନ୍ କାମ ହେଇଛେ, ସେ ସବୁ ଆମେ କରିଛୁ ବୋଲି କହେବାର୍ ଲାଗି ଚେଷ୍ଟା କରୁଛନ୍। ମାନେ ଯେହେତୁ ତାଙ୍କର ସରକାର ଅଛେ, ସେଥିରେ ସବୁଥିରେ ତାଙ୍କର ହାତ ଅଛେ ବୋଲି ସେ କହେବାର୍ ଲାଗି ଚେଷ୍ଟା କରୁଛନ୍। ମୁଇଁ ଭାବୁଛେ, ସେ ବଲାଙ୍ଗୀରବାସୀଙ୍କୁ ଦୁଇ ଦୁଇ ଥର ହାରଲା ପରେ ବି ସେମାନେ ନାଇଁ ଚିହ୍ନି, ଲୋକଙ୍କୁ ଅଣ୍ଡର ଏଷ୍ଟିମେଟ୍ କରୁଛନ୍, ଭାବୁଛନ୍ ଲୋକ କିଛି ନାଇଁ ବୁଝବାର୍। ମୁଇଁ ନାଇଁ ଭାବବାର୍ ବଲାଙ୍ଗୀରର କିଏ ଜଣେ ବି ବିଶ୍ୱାସ କରୁଛେ ଯେ ମେଡିକାଲ କଲେଜ ସେ କରେଇଛନ୍ ବୋଲି ଯଦି କହିବେ। ସମସ୍ତେ ଜାନିଛନ୍, ଦେଖିଛନ୍ କେନ୍ ହିସାବରେ ମେଡିକାଲ କଲେଜ ଲାଗି ଲମ୍ବା ଲଢ଼େଇ ଲଢ଼ା ହେଇଥିଲା ଆର୍ କେନ୍ତା ବଲାଙ୍ଗୀରରେ ମେଡିକାଲ କଲେଜ ହେଇଛେ। ତ ବଲାଙ୍ଗୀରର ଯାହା ବି ଡେଭଲପମେଣ୍ଟ ନେରେଟିଭ ଅଛେ, ବିକାଶର କଥା ଅଛେ, ସେଟା ନିଶ୍ଚିତ ଭାବେ ଟୋଟାଲି ବଲାଙ୍ଗୀରବାସୀ ଜାନିଛନ୍ ଯେ କାର୍ ଲାଗି ସେଟା ହେଇଛେ ଆର୍ କିଏ କରିଛେ। ସେ ନିଜର ଅଭିଜ୍ଞତାର କଥା କହୁଛନ୍, ସେ ନିଜେ ବିଗତ ଦିନରେ କେନ୍ ପଦ ପଦବୀରେ ଥିଲେ ସେ କଥା କହେବାର୍ ଲାଗି ଚେଷ୍ଟା କରୁଛନ୍। ପ୍ରଶ୍ନ ଉଠୁଛେ ଯେ ଆପଣଙ୍କର ଅଭିଜ୍ଞତା, ଆପଣଙ୍କର ପଦ ପଦବୀ କାଏଁ କାମର, ଯଦି ଆପଣ ବଲାଙ୍ଗୀର ଲାଗି, ବଲାଙ୍ଗୀର ଲୋକଙ୍କର ଲାଗି କୌଣସି କାମ କରବାରେ ବିଫଳ ହେଇଛନ୍? ମୋର୍ କହେବାର୍ ମାନେ ହେଲା ଯେ, ଯେ ବି ନିର୍ବାଚିତ ହେଇକରି ଯାଉଛେ, ତାର୍ ଲାଗି ଦୁଇଟା ମୁଖ୍ୟ ଜିନିଷ୍ ଅଛେ କାମ କରାବାର୍ ଲାଗି। ସେଟା ହେଲା ଯେ ତାର୍ ସେ ଇଚ୍ଛା ଶକ୍ତି, ଆଉ ଯେନୁ ନିର୍ବାଚିତ ହେଇକରି ଯାଉଛେ, ସେନର୍ ସାଙ୍ଗେ ତାଙ୍କର୍ କନେକ୍ସନ୍, ତାଙ୍କର୍ ସେ ମାଟିର୍ ସାଙ୍ଗେ କାଣା ସମ୍ପର୍କ ଅଛେ, ସେନର୍ ଲୋକଙ୍କର୍ ସାଙ୍ଗେ କାଣା ସମ୍ପର୍କ ଅଛେ, ସେନର୍ ସମସ୍ୟା ସାଙ୍ଗେ ସେମାନେ କେତେ ଜଡ଼ିତ, ସେଟା ହେଲା ମୁଖ୍ୟ ଜିନିଷ୍। ଛୋଟ କଥାଟେ, ବଲାଙ୍ଗୀରରୁ ନିର୍ବାଚିତ ହୋନ୍ ସାର୍ ବାପା ପହେଲା କାମ ଗୁଟେ କରିଥିଲେ ଯେ ବଲାଙ୍ଗୀରରେ 50 ଲକ୍ଷ ଟଙ୍କା MLA ଲ୍ୟାଡ୍‌ରୁ ସାଙ୍କସନ୍ କରିଥିଲେ, ଷ୍ଟେନଲେସ୍ ଷ୍ଟିଲ୍ ପାଣି ଟାଙ୍କି ମାନକୁ ପାଣି ସପ୍ଲାଏ ଆରମ୍ଭ ହେଲା, ଆର୍ ପଡ଼ା ପଡ଼ାରେ ସିମେଣ୍ଟ ଟାଙ୍କି ଲାଗଲା। ଆପଣମାନେ ଚିନ୍ତା କରୁନ୍, କେନ୍ ପ୍ରକାରର ପାଣି ଲାଗି ହାହାକାର ଥିଲା ବଲାଙ୍ଗୀରରେ, ବଲାଙ୍ଗୀର ସହରରେ। ଯେ ଘରକେ ଗଲେ ଆଗ ନିଜେ ପାଏନ୍ ନାଇଁ ଆଏବାର୍ ଆଜି ବୋଲି ନାଇଁ ଶୁଣୁଥିବା, ସେଟାକେ ସେ ଚିନ୍ତା କେନ୍ତା ଆସ୍ବା? ଆଜି ବଲାଙ୍ଗୀର ସହରରେ କାମ ଧନ୍ଦା ନାଇଁ ପାଇକରି ଯେହେତୁ ପିଲାମାନେ ବାହାରକେ ପଲଉଛନ୍, ପଢ଼ବାର୍ ଲାଗି ବାହାରକେ ପଲଉଛନ୍, ବଲାଙ୍ଗୀର ସହର ଖାଲି ହେଇଯାଉଛେ। ବଲାଙ୍ଗୀର ସହର ଖାଲି ହେଇଯାଉଛେ ନୁହେଁ, ଯେନ୍ ମାନେ ଟିକେ ଭଲ୍ ପଢ଼ି ପାରଲେ, ଯେନ୍ ମାନେ ଟିକେ ଠିକ୍ ଠାକ୍ ଅଛନ୍, ଆର୍ଥିକ ଅବସ୍ଥା ଯାର ଠିକ୍ ଅଛେ, ସେମାନେ ବାହାରକେ ପଲଉଛନ୍। ବଲାଙ୍ଗୀରରେ ଯେନ୍ ମାନେ ନାଇଁ ଯାଇ ପାରବାର୍ କି ପାଠ୍ ନାଇଁ ପଢ଼ି ପାରବାର୍, ସେମାନେ ରହୁଛନ୍। ତା ଦ୍ୱାରା କାଣା ହଉଛେ? ବଲାଙ୍ଗୀରରେ ଅରାଜକତା ସୃଷ୍ଟି ହଉଛେ, ଯେନ୍ଟା କି ଆମେ ଯେତେ ଲୋକ୍ ରହୁଛୁଁ ଇନେ, ଆମର୍ ଲାଗି ଗୁଟେ ଖରାପ ବାତାବରଣ ସୃଷ୍ଟି ହଉଛେ। ଆଜିର୍ ଦିନରେ ଆମର୍ ପିଲାମାନେ କାମ ଧନ୍ଦା ନାଇଁ ପାଇକରି ଇନେ ମୋଟରସାଇକେଲ ଯେନ୍ତା ଚଲଉଛନ୍, କେନ୍ ଛୁଆକେ ରୋଡ ଉପରେ ସାଇକେଲ ଚଲା ବୋଲି କହେବେ, ଆପଣମାନେ ନିଜେ ଚିନ୍ତା କରୁନ୍। ମତେ ତ ଡର ଲାଗୁଛେ ଗାଡ଼ି ଚଲାବାର୍ ଲାଗି। ତ ଯେ ନାଇଁ ରହୁଥିବା, ଯାର୍ ଛୁଆ ପିଲା ନାଇଁ ରହୁଥିବେ, ଯେ ରାସ୍ତାରେ ନାଇଁ ଚାଲୁଥିବା, ସେଟାକେ ସେ ଚିନ୍ତା ନାଇଁ ଆସେ। ବଲାଙ୍ଗୀରର ରୋଡ ରାସ୍ତା ଯେନ୍ତା ଥିଲା 14 ଆଗରୁ, ଆଜିର୍ ଦିନରେ ଟ୍ରାଫିକ ଯେନ୍ତା ହେଇଛେ, ହେଲାନ, କାଣା ଅବସ୍ଥା ଥିଲା ଆପଣମାନେ ଚିନ୍ତା କରୁନ୍। ଏତେଟେ ରିଙ୍ଗ ରୋଡ ହେଲା, ଏତେଟେ ରାସ୍ତା ବନାଗଲା, ଚଉଡ଼ା କରାଗଲା। ଲକ୍ଷ୍ମୀଜୋର ଉପରେ ଗୁଟେ ପୁଲିଆ ଥିଲା, ଶୁନଲା ଲୋକ୍, ଦେଖଲା ଲୋକ୍ ନାଇଁ ଥାଇ। ବଲାଙ୍ଗୀର ସହରରେ ବାପା ଯେତେବେଲେ ଲୋଇସିଙ୍ଗା MLA ଥିଲେ, ଗୁଟେ କଲ୍ୟାଣ ମଣ୍ଡପ କରିଥିଲେ ଶିବ ମନ୍ଦିର ସାଇଡରେ। ତାରପରେ ଆଜ୍ଞା ମାନେ ଇନୁ ଯେନ୍ ଯାଇଥିଲେ MLA, MP ମାନେ, ସେମାନେ ଭୁଲି ଯାଇଥିଲେ ଯେ ବଲାଙ୍ଗୀରରେ ଲୋକ ଅଛନ୍, ତାଙ୍କର ବିହାଘର, ବ୍ରତଘର ଲାଗି ଜାଗା ଦରକାର। କାଏଁ ଚିନ୍ତା ତ ନାଇଁ କରି, କେନ୍ତା କରବେ? ନା ସେମାନେ ଇନ ରହୁଛନ୍, ନା ତାଙ୍କୁ ସେ ଜାଗା ଦରକାର ପଡୁଛେ, ନା ସମ୍ପର୍କ କିଛି ଅଛେ। କାଣା କରବେ? ପାଣି ATM ଖୁଲିଥିଲେ ବଲାଙ୍ଗୀରରେ। ଆପଣମାନଙ୍କର ମନେ ଅଛେ କି ନି କିଆନେ? ବାକି ପାଣି ATM ଖୁଲିଥିଲେ, ସେଟା ଆଜି ଦିନରେ ଆର୍ ନାଇଁନ। ସେଟା ଦେହରାଦୁନର ଆଇଡିଆ ହେ, ସେଟା ବଲାଙ୍ଗୀରିଆ ଆଇଡିଆ ନୁହେଁ। ସେ ବଲାଙ୍ଗୀରିଆ ଆଇଡିଆ ହେଲା ଟ୍ୟାଙ୍କରରେ ସିମେଣ୍ଟ ଟାଙ୍କିରେ ପାଏନ୍ ଦେବାରଟା ସମସ୍ୟାର ସମାଧାନ, ଆର୍ ଯେନ୍ଟା ଇନ ଚଲବା। ଆର୍ ଉଡ଼ନ୍ତା ପକ୍ଷୀର ଆଇଡିଆ ହେଲା, ତମେ ପାଏନ୍ ଟାଙ୍କି କଲ, ଆମେ ATM କଲୁ, ଲୋକଙ୍କର ପଇସା ବର୍ବାଦ। ମ୍ୟୁନିସିପାଲିଟିରେ ଝାଡୁ ମେସିନ୍, ଲୋକଙ୍କର ପଇସା ବର୍ବାଦ। ବସ୍ ଷ୍ଟପ୍, ରାସ୍ତା ଚଉଡ଼ା ହେଲା, ଉଡ଼ିଗଲା, ଲୋକଙ୍କର ପଇସା ବରବାଦ। ସାଂସଦ ଯେନ୍ତା ବଲାଙ୍ଗୀରରେ ଏମଏଲଏ କାମ କଲେ, ଏମଏଲଏ କାମ ଖାଲି ଏମଏଲଏ ଲାଡ ଆନିକରି ଦେଇଦେବାଟା, କେନେ ମଣ୍ଡପଟେ 50,000 ଲକ୍ଷେ ଟଙ୍କା ନୁହେଁ, ସେତକିରେ ସୀମିତ ଥିଲା ବଲାଙ୍ଗୀର। ଇ ଯେନ୍ ବଡ଼ ବଡ଼ ପ୍ରୋଜେକ୍ଟ ଦେଖୁଛୁ ଆମେ, ଭୀମଡୁଙ୍ଗରି, ମେଡିକାଲ କଲେଜ, ଇଟା ମାନେ ଲଢ଼ି ଭିଡ଼ି କରି ସରକାର ନୁ ଆନଲା ଜିନିଷ। ଯଦି ଆମର ସାଂସଦ, ଆମର ବିଧାୟକ ଲେଖେନ୍ କାମ କରିଥିତେ, ସେଟା କଳିକେଶ ସିଂଦେଓ ହଉନ୍ କି ସଙ୍ଗୀତା ଦେବୀ ହଉନ୍, ଆପଣମାନେ ଭାବୁନ୍ ବଲାଙ୍ଗୀରରେ କାଣା କାଣା ହେଇଥିତା। ବଲାଙ୍ଗୀରରେ ଫୋର ଲେନ୍ ଏକ୍ସପ୍ରେସ ୱେ ହେଇଥିତା, ବଲାଙ୍ଗୀରରେ ଏୟାରପୋର୍ଟ ହେଇଥିତା, କେନ୍ଦ୍ର ସରକାର ଦେସିତା, ବଲାଙ୍ଗୀରରେ ସେଣ୍ଟ୍ରାଲ ସ୍କୁଲ ମାନେ ଖୋଲିଥିତା, ବଲାଙ୍ଗୀରରେ ଏମ୍ସ ହେଇପାରିଥିତା, ବଲାଙ୍ଗୀରରେ ସେଣ୍ଟ୍ରାଲ ଗଭର୍ନମେଣ୍ଟର ସ୍ପେଶାଲ ଇକୋନୋମିକ ଜୋନ୍ ହେଇପାରିଥିତା, ଯେନ୍ଥିରେ ଇନ କଳକାରଖାନା ମାନେ ଲାଗିଥିତା। ଗୋଟେ ଜାଗାରେ କରସି ସେଣ୍ଟ୍ରାଲ ଗଭର୍ନମେଣ୍ଟ। ସେଟା ଯଦି କରିଥିତେ ଆର୍ କରିଛୁ ବୋଲତେ ବୋଲେ ଆମେ ମାନତୁ। କିନ୍ତୁ ଯେନେ କାମ ଧାମ ହେଇଯାଇଛେ, ସେନେ ନିଜେ ଠିଆ ହେଇ ଦେଇକରି, ଫଳକଟେ ଲଗେଇ ଦେଇକରି, ଆମର ସରକାର ଅଛେ, ଆମେ କରିଛୁ, ଇଟା ଲୋକଙ୍କୁ ଠକବାର ଛଡ଼ା କିଛି ନାଇଁ। ସେଟା ତ ଏକ୍ସପୋଜ ହେଇଗଲେ, ଲୋକ ଜାନିଗଲେ ସେମାନେ। ତାରପରେ ଆର୍ ଗୁଟେ ନୂଆ ଚିନ୍ତା କଲେ, କାଣା କଲେ ଆମେ ଇନେ ପଲିଟିକାଲି ସର୍ଭାଇଭ କରିପାରମୁ, ଆମର ରାଜନୀତିକ ଅସ୍ତିତ୍ୱ ବଜାୟ ରହେବା। ସେଟା ଗୁଟେ ମିଥ୍ୟା ପ୍ରଚାର ଆରମ୍ଭ କଲେ ଯେ ଏମଏଲଏ ବଲାଙ୍ଗୀରରେ ଘର ଭାଙ୍ଗୁଛନ୍। ଯେତେବେଲେ ଡେଭଲପମେଣ୍ଟ ଏତେ ଜୋର ସେ ହଉଛେ, ପଇସା ଆସୁଛେ ସରକାର ନୁ ବିଭିନ୍ନ ପ୍ରୋଜେକ୍ଟ ଲାଗି, ରାସ୍ତାଟେ ବନବା, ସେ ରାସ୍ତାରେ କିଏ ପାଉଁଛଟେ କରିଦେଇଥିବା, କିଏ କାଣା କରିଥିବା, ସେଟା ମାନେ ତ ଟିକେ ଟିକେ ହେବା। ମ୍ୟୁନିସିପାଲିଟି ତାଙ୍କର ହାତେ ଅଛେ, ସାଙ୍ଗେ ସାଙ୍ଗେ ଅଫିସର ମାନଙ୍କୁ ପଠେଇଦେବେ, ଗାଡ଼ି ପଠେଇଦେବେ ସେନକେ ଜେସିବିଟେ, ଆର୍ କହେବେ ଏମଏଲଏ ପଠେଇଛନ୍, ଗାଡ଼ି ଭାଙ୍ଗ, ଘର ଭାଙ୍ଗ ବୋଲିକିରି। ସେନ୍ତା କଲେ, ଗୁଟେ ଅପପ୍ରଚାର ସୃଷ୍ଟି କଲେ, ସହର ଯାକ ଚାରିଆଡ଼େ ପ୍ରଚାର କରିଦେଲେ, ମ୍ୟୁନିସିପାଲିଟି ଇଲେକ୍ସନ ବି ଜିତିଗଲେ ସେମାନେ। ମ୍ୟୁନିସିପାଲିଟି ତ ତମେ କହିକିରି ଲଢ଼ିଥିଲ ଯେ ଆମର ମ୍ୟୁନିସିପାଲିଟି ଆସିଲେ ନାଇଁ ଭାଙ୍ଗେ ବୋଲି। ମ୍ୟୁନିସିପାଲିଟିର ବିନା ଚେୟାରପର୍ସନର ଜ୍ଞାତସାରରେ କେନ୍ତା କରି ଜେସିବି ମ୍ୟୁନିସିପାଲିଟିର ସେନକେ ଯିବା? ଏଟା ସମ୍ଭବ ନୁହେଁ ସେ। ସେଟା ଗୁଟେ ଅପପ୍ରଚାର କଲେ, ଆର୍ ଆଜି ପର୍ଯ୍ୟନ୍ତ ଯେନ୍ଟା ଲୋକଙ୍କୁ ସେଥିର୍ ଲାଗି ଭୁଆଁ ବୁଲାବାରି ଚେଷ୍ଟା କରୁଛନ୍। ତାର୍ ଆଗରୁ ଗୁଟେ ଅପପ୍ରଚାର କଲେ ଯେ ବଲାଙ୍ଗୀରରେ 19 ସାଲରେ ସେଟା ସୋର ପକଉନ୍, ଗୁଣ୍ଡାଗର୍ଦି ହେବା, ଇଟା ହେବା, ସେଟା ହେବା। ଯେତେବେଲେ ଦେଖିଲେ ଲୋକ ତାକେ ପ୍ରତ୍ୟାଖ୍ୟାନ କଲେ, ଇଥର ଆର୍ ସେଥିର୍ କଥା ନାଇଁ ଉଠାବା। ଏଥର ନୂଆ ଗାନା ଗାଇବାର ଲାଗି ଚେଷ୍ଟା କରୁଛନ୍, ନୂଆ କାହାଣୀ ସୃଷ୍ଟି କରୁଛନ୍। ମୋର୍ ହିସାବରେ ବଲାଙ୍ଗୀର ରାଜନୀତିରୁ ଇମାନେ ଯିବାରଟା ବହୁତ ଜରୁରୀ ଆଏ। ମୁଇଁ ଯଦି ଗାଡ଼ିରେ ଆଇମି ଚାର୍ ଚକିଆ, ମତେ ବଡ଼ ନେତା ବୋଲବେ। ଆରୁ ସ୍କୁଟିରେ ଆଇମି ବେଲେ ଏଟା ଗୋଟେ ଛିଡ଼ୁ ନେତାଟେ ବୋଲବେ। ଏଟା ହେଲା ସେ ଚିନ୍ତା। କି ମୁଇଁ ସାଇକେଲରେ ଯିମି ବେଲେ ମତେ ତ ଡିସକାଉଣ୍ଟ ହିଁ କରିଦେବେ, ଏ କାଣା ହେବା ବୋଲି। ସେ ଯେନ୍ ଚିନ୍ତାଧାରା ଅଛେ, ସେଟା ହଠାତ୍ ନାଇଁ ଯାଏ। ସେ ଯେନ୍ 14 ପୂର୍ବର ନିର୍ବାଚନର କଥା ମୁଇଁ କହୁଥିଲି ଯେ କ୍ୟାଣ୍ଡିଡେଟ୍ ଡିକ୍ଲେୟାର ହଉନ୍ ସାର୍, ହେ କେନ ଜିତବା ବଲ, ସେଟା ହେ। ଯେନ୍ ଦିନ ବାପା କ୍ୟାଣ୍ଡିଡେଟ୍ ଭାବେ ଆସଲେ, ସେ ଦିନ ସେ କଥା ଉଠିଗଲା, ଯେହେତୁ ବାପା ଷ୍ଟ୍ରେଚର ଥିଲା। ତ ହଠାତ୍ ଯଦି ଆମେ ଭାବମା ଯେ କେନୁ ଗୋଟେ ଶୂନ୍ୟରୁ ପ୍ରାର୍ଥୀ ଆନମା, ସାଧାରଣ ଲୋକ ଗୋଟେ ଆନମା, ହଠାତ୍ କାମ ନାଇଁ ଦିଏ। ସେ ଟ୍ରାଞ୍ଜିସନର ମୁଇଁ ଗୋଟେ ମିଡିୟମ ଆଏ, ସେମାନଙ୍କରନୁ ସେଟା ବାହାର କରବାର ଅଛେ। ଇନେ ତାଙ୍କର ଯେନ୍ ଯାହା ବି ରାଜନୀତିକ ତାଙ୍କର ସତ୍ତା ଥିଲା, ଆଜି ଦିନରେ ତ ସେଟା କମି କମି ଚାଲିଛେ। ସମସ୍ତେ ଆପଣମାନେ ଅନୁମାନ କରୁଥିବେ, ଦିନ ଥିଲା ଯାହାକେ ବୋଲୁଥିଲେ କ୍ୟାଣ୍ଡିଡେଟ୍ ହଉଥିଲେ। ଆଜି ସେମାନେ ଟିକେଟ ଲାଗି ଷ୍ଟ୍ରଗଲ କରୁଛନ୍। କିଛି ତ କାରଣ ଥିବା। ତାଙ୍କର ନିଜର ଦଳରେ ଆଜି ଦିନରେ ତାଙ୍କର ଯାହା ବି କରତୁତ ଥିଲା, ସେଟା କମି କମି ଚାଲିଛେ। ବଡ଼ା କଷ୍ଟେ ଗୁଟେ ଟିକେଟ ନେଇକି ଆସଲେ। କାଇଁଥି ଲାଗି? ଗତ ଥର ତ ଦୁଇଟା ଥିଲେ, ସେ ଦୁଇଟା ଉପରେ ଆଉ ଗୁଟେ ରାଜ୍ୟସଭା ଥିଲେ। ଦଳ ବି ଜାଣିଛେ ତାଙ୍କର ଏମାନଙ୍କର ନେଗେଟିଭ ପ୍ରଭାବ ଅଛି ବୋଲି। ଦଳ ବି ତାଙ୍କର ଜାଣିଛେ। ଆଜି ଦିନରେ ତାଙ୍କର ଯାହା ବି କରତୁତ ଥିଲା, ଇନଫ୍ଲୁଏନ୍ସ ଥିଲା, ସେଟା କମି କମି ଚାଲିଛେ। ସେଟାକେ ଆମକୁ ଇନୁ ବାହାର କରବାର ଅଛେ। ବଲାଙ୍ଗୀର ରାଜନୀତିର ଗୁଟେ ନୂଆ ମୋଡ଼ ଦେବାର ଅଛେ, ନୂଆ ଡାଇମେନସନ ଦେବାର ଅଛେ। ଯେନ୍ଥିର୍ ଲାଗି ଇମାନଙ୍କୁ ଇନୁ ବାହାର କରବାଟା ବହୁତ ଜରୁରୀ ହେ। ଆର୍ ମୁଇଁ ସେଥିର୍ ଲାଗି ଗୁଟେ ପାଥୱେ, ମୁଇଁ ହଠାତ୍ କହି ତ ନାଇଁ ପାରେ ଯେ ମୁଇଁ ବାପା ଯେନ୍ତା ସେନ୍ତା ବୋଲି, କିନ୍ତୁ ମୁଇଁ ଗୁଟେ ପ୍ରତିଶ୍ରୁତି ଦେଇପାରମି ଯେ ମୁଇଁ ତାଙ୍କର ରାସ୍ତାରେ ଚାଲମି ବୋଲି। ସେ ଯେନ୍ ରାସ୍ତା ଦେଖେଇଛନ୍, ତାଙ୍କର ଯେନ୍ ଚିନ୍ତାଧାରା ଅଛେ, ସେ ଚିନ୍ତାଧାରାକେ ନେଇକରି ମୁଇଁ ଆଗକେ ବଢ଼ମି। ଆର୍ ସେଟା ଆଗକେ ବଢ଼ାବାର ଲାଗି ମୁଇଁ ଆପଣମାନଙ୍କର ସମସ୍ତଙ୍କର ସହଯୋଗ ମାଗୁଛେ, ଆପଣମାନଙ୍କର ସମସ୍ତଙ୍କର ଆଶୀର୍ବାଦ ମାଗୁଛେ। ସମରେନ୍ଦ୍ର ମିଶ୍ର, ଦକ୍ଷତା, ଦୂରଦୃଷ୍ଟି, ଆତ୍ମୀୟତା।